ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ? ଆଶା କରୁଛେଁ ସଭେ ଭଲସେ ଥିବ। ହଁ, ମୁଇଁ ବି ଭଲସେ ଅଛେଁ। ସକାଲ ପହେଲା ଆମେ ଉଠଲୁ ଆଉ ବ୍ରସ୍ ବ୍ରସା କରିଛୁ, ଚାହା ପାନି ନାଇଁ ପିଇବାର୍ ତା। ଆଉ ମୋର୍ ଭାଞ୍ଜି ଆଜି ମତେ ସକାଲୁ ସକାଲୁ ଉଠେଇ ଆସିଥିଲେ ନା। ହଁ। ତ ଚଲ, ଆଜିର ଦିନର ଶୁରୁଆତ ଗୁଟେ ସ୍ମାଇଲ୍ ସାଙ୍ଗେ ସାଙ୍ଗେ ଷ୍ଟାର୍ଟ କରବା ନା। ହଁ। ସତ ଗୁଟେ। ସାତ ଗୁଏ ଆଗୋ ଭାଞ୍ଜି। ହଁ? ଗୁଏ। କଣା ବି ଅଛି। ଟିକେ ଦେଖିଦିଅ। ଟିକେ ଦେଖିଦିଅ। କେନ୍? ଟିକେ ଦେଖିଦିଅ। ଦେଖିମି। ହଁ। କେନ୍? ନାଇଁ ଦିଶବା। ନିସି। ଓ। ନା। ନା, ତ ବସ୍ତା ହେ। ତ ବାପାର ଗାଡ଼ି ନି ଯିବାର ତେଲ୍, ଯାହା ଧୁଆ ପୋଛା କରୁଛନ୍। ହ୍ୟାଲୋ ଗାଇସ୍, ମୁଇଁ ଗାଡ଼ି ପୋଛମି, ଏଇଟା ମୋର୍ ଦାଦା ଗୁଟେ ବସିଛେ। ତ ଚାଲ, ଲାଇକ୍ କରିଦିଅ, ସବସ୍କ୍ରାଇବ୍ କରିଦିଅ। ହେଇଗଲା। ହଁ, ହେଇଗଲା। ଧୁକା ଗୁଟେ ଡିସ୍ ଥିଲା, ଇଏ ପୁରା ଏଇଟା ବାଙ୍କଡ଼ି ହେଇଯାଇଥିଲା ବୋଇଲେ ଗୁଟେ ଖୁତେଇ ଦେଇଛେଁ ଗଛ ଗୁଟିକେ, ପୁରା ଲେପି ଯାଇଥିଲା ଏଇଟା। ତ ମା ଖୁରୁକିନା ମଇଛେ, ମାଇ ସାରିଲେ ଚାହା ପାନି ଦେବା ଆମକୁ। ଚલો, ଚାହା ପାନି ଦେବା, ଚલો। ଚલો, ଚલો, ଚલો। ହେଟା ତମର କେଁ ଲାଗେ ଗୋ ଭାଞ୍ଜି? ଇଟା? ହଁ। ଇଟା ମୋର୍ କୁକୁରେ। ଲେକିନ୍ ଆଜ୍ ବୋର୍ ଲାଗି ଯାଉଛେ, କାଣା କର୍ମା? ମୁଇଁ ଭାବି ନି ପାରବାର୍ କିଛି। ଆଜ୍ ଭିଡିଓ ନି ବନଉ। ଭିଡିଓ ନି ବନଉ? ହଁ। କେନ୍ତା କେନ୍ତା ଅପଲୋଡ କର୍ମା ସିନା? ମୁଇଁ କେଁ ଜାନେ କେନ୍ତା କରି ବନା? ନାଇଁ, ନାଇଁ, ଆଜ୍ ବନାବାର୍ କେ ପଡ଼ବା। ନାଇଁ। ଆମେ 3 ଦିନ ହେଲା ତାଲ୍ ଖାଇବାର୍ ଲାଗି ମନ୍ କରୁଛେ, ଲେକିନ୍ ଖାଇ ନାଇଁ ପାରବାର୍। କେହି ଚଢ଼ି ନାଇଁ ପାରବାର୍, ଉପରେ କାଟି ନାଇଁ ପାରବାର୍। କିଏ ସଜେଇଛେ ଗୋ ମା ଏଇଠି? ଏଁ? କିଏ ସଜେଇଛେ? ମୁଇଁ ତିଲକ ମା ଘରେ। ଏନ୍ତା? ହଁ। ତମେ ନି ଲାଗି ସଜେଇ? ହଁ। ତ ଏଇଟା ଆମର ରନ୍ଧା ଘରେ, ଛୋଟ ରନ୍ଧା ଘରଟେ, ଇନ ଖୁଆ ପିଆ ସବୁ ଚାଲିଛେ। ଘର ଆକ୍ଚୁଆଲି କମ୍ପ୍ଲିଟ୍ ନି ହେବାର୍, ତାହେଲେ ଘର ଗୁରା କମ୍ପ୍ଲିଟ୍ କଲେ ସିଆଡ଼େ ରନ୍ଧା ଘର ବନାବା। ତ ସକାଲୁ ଚାହା ଭଜା ଟିକେ ଖାଇଦଉ, ତାପରେ ଯିମା ଇଆଡ଼େ ସିଆଡ଼େ। ଚલો, ଚାହା ପାନି ପିଇ ସାରୁ। ତ ତମେ ବି ପିଅକୁ ଜଲ୍ଦି ପଳାଅ। ନି ପିଅ। ମୁଇଁ ତ ପିଇଲି ନା। ଦେ, ବୋଇଲେ ତମେ ଠକୁଛ ଦେଲୁ ମତେ। ତ ଚାଲ ଗାଇସ୍, ଚାହା ଚା ପିଇ ସାରୁ। କେତେବେଲେ ଏଣ୍ଟ୍ରି ମାରଲୁ? ମୁଁ କାଟି କୁଟା କରିଚାଲି, ମୁଁ କେନ୍ ଦେଇଚାଲି, ତୁମେ ତ ଭୁଜା ଖାଉଥିଲ। ଦେଖିଲି ଯେ ମୋର୍ ମାକେ ଦିଅ କହିଲି। ମୋର୍ ମାକେ ଦିଅ କହିଲି ଭୁଜା ଭୁଜି। ନି, ମତେ ଉଠାଲୁନି କାଇଁ ଆଜକା? ଇଏ, ମୁଇଁ ନୁ ଆଘ ଉଠୁଛୁ ତୁଇ ଆଉ। କହ, ତୋର୍ ମନ୍ ଖୁସ୍ ହେବା, କାଣା ଖାଇବୁ କହ? ଚନା ଖାଇମୁ। ଚନା ଖାଇବୁ। ଆଉ? ସିଙ୍ଗଡ଼ା ଖାଇମୁ। ସିଙ୍ଗଡ଼ା, ସିଙ୍ଗଡ଼ା ନି ଖାଉଁ ରେ। ତ? ଚନା ଚୁନି ଖାଇମା, ପଲେଇ ଆଇମା ଖାଲି। ହଁ। ଅଧା କେଜି ନେବ କି କେଜେ? ଅଧା କେଜି ନେବା। ଦେଖ। ହେଁ? ଚନା? ସେ ଚନା ନ ହଉଛୁ ରେ ବାବୁ। ଖାଇବୁ ତ? ହେଁ? କେନ ଦେଖା। ये वाला है रे। ଚଲ୍, ଭଲ୍ ଲାଗୁଛେ। ମୋର୍ ଗୁଟେ ଦେ। ରାଗ ଲାଗୁଛେ ରେ? ସେ ରାଗ ଲାଗୁଛେ। କାଁ ହୁଳୁଛୁ ରେ? ଆମର କୁକୁର ମାନେ ଇନଭାଇଟ କରବେ ଆମକୁ ଇହାଦେ। Welcome to house, କୁକୁର ମାନେ କଲେ। ତିନ୍ ପଟ ଦେଖିନି, ଦୁଇ ପଟ ଥିଲେ, ଦୁଇରୁ ତିନ୍ କେନ୍ତା ହେଇଗଲି ନ ବୁଝେ। ହେଁ? ଏ, ତୁଇ କାହିଁ ସାଙ୍ଗ ହେଇ ହଉଛୁ ଇନକେ? ଖାଇବାର ମୁଡେ ହଉଛୁ। ତ ଆମେ ପଲେଇ ଆଇଲୁ ମାର୍କେଟ, ଏତେ ଗଲ ଗଲ ଚଲ ଚଲ ନେଇ ଥି, ବହୁତ ପୁରା ଛେନା ଥିଲା। ପୁରା, ପୁରା।